Hello friends, welcome back to my new vlogs. ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆଉ ଏଇଟା ଦେଖୁନ୍, ସକାଲର ଟାଇମ୍ ହଉଛେ 5:30, ଆଉ ଆମର୍ ପ୍ରିୟାଂଶୀ ଏଇଟା ରେଡ଼ି ହେଇକିରି ସ୍କୁଲ ଗଲାନା ଦେଖୁନ୍। ଆଉ ଆଜି ତାର୍ କିନି ସେ କ୍ଲାସ୍ 1 ପଢୁଥିଲା, ତାର୍ ଏକ୍ଜାମ୍ ସରିକିରି ଏଇଟା କ୍ଲାସ୍ 2 ହେଲା। ଆଉ ଆଜି କ୍ଲାସ୍ 2ର ତାର୍ ଫାର୍ଷ୍ଟ ଡେ ଏ। ଆଉ ଦେଖୁନ୍ କେତେ ଜଲ୍ଦି ସେ ଯାଉଛି, ତାର୍ କ୍ଲାସ୍ ଷ୍ଟାର୍ଟ ହେବା 6:15କେ, ଆଉ ସେ ଏଇଟା 5:30ନୁ ରେଡ଼ି ହେଇକିନା ବାହାରିକିରି ଯାଉଛି। ଆଉ ଏତେ ଜଲ୍ଦି ଉଠାବାରଟା ନା ଛୁଆମାନକୁ ବହୁତ ମୁସ୍କିଲ। ଆଉ ଏଇଟା ଦେଖୁନ୍ ମା ପୁଅର ହାଲତ। ସକାଲୁ ଏଇଟା ଆମେ ପ୍ରିୟାଂଶୀକେ ଛାଡ଼ି ଯାଇଥିଲୁ, ଗେଟ୍ନୁ ଅଛୁ। ଆଉ ଏଇଟା ତାରପରେ ଘରକେ ଅନଲାଇନରେ ମଗେଇଥିଲି ଆଉ ଗୋଟେ ପାର୍ସଲଟେ। ଆଉ ଆସୁନ୍ ଦେଖମା ଏଥିରେ କାଣା ଅଛି ଯେ ଅନବକ୍ସିଂ କର୍ମା। ଆଉ ଏଇଟା ମୁଇଁ ମଗେଇଥିଲି ଶାଢ଼ୀଟେ, ଯେନ୍ଟାକି ଡେଲି ୟୁଜ୍ର। ଆଉ କେନ୍ତା କାଣା ଆସିଛେ ଯେ ଆପଣମାନଙ୍କୁ ଦେଖାମି, ଠିକ୍ ଠାକ୍ ଅଛି କି ନାଇଁ ନ ଯେ ଦେଖୁନ୍। ଆଉ ଏଇଟା ମୁଇଁ ମଗେଇଥିଲି ଫ୍ଲିପକାର୍ଟରୁ। ଆଉ ଦେଖୁନ୍, ଗ୍ରୀନ୍ ଆଉ ସ୍କାଏ ଟାଇପ୍ର ଏଇଟା ଅଛି, ଦୁଇ ତିନିଟା କଲର୍ ମିକ୍ସ ଅଛି ଦେଖୁନ୍। ଆଉ କେନ୍ତା ଅଛି ଯେ ଆପଣମାନେ କହେବେ। ଡେଲି ୟୁଜ୍ ଲାଗି ଏ, ଠିକ୍ ଠାକ୍ ଲାଗୁଛେ ତ। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଯେ ଆପଣମାନେ କହେବେ କମେଣ୍ଟରେ ପ୍ଲିଜ୍। ତାରପରେ ଏଇଟା ଦେଖୁନ୍, ଟାଇମ୍ ହଉଥିଲା ଏଇଟା ସନ୍ଧ୍ୟାର 5। ଆଉ ଏଇଟା ବାବୁ ଆମର୍ ଶୁଇକିରି ଉଠିଥିଲାନ, ଆଉ ତାକେ ଇହାଚିନି ମୁହଁ ମୁହାଁ ଧୁଇକିରି ଫ୍ରେଶ୍ କରେଇଦେଲି। ଆଉ ଇନୁ ତାକେ ଟିକେ ମଖା ଘଷା ମୁଇଁ କରିଦଉଛେଁ ଦେଖୁନ୍। ଆଉ ସେନା ବିଲକୁଲ ସିଧା ନାଇଁ ରହେ, ଇଆଡ଼୍ ସିଆଡ଼୍ ହଉଥିସି ନ, ଥାବେ ନାଇଁ ରୁହେ ଦେଖୁନ୍। ଆଉ ଏନ୍ତା କରସି, ଛୁଆମାନେ ଏନ୍ତା ହିଁ କରସନ୍। ଆର୍ ଛୁଆମାନଙ୍କର ନା, ଛୋଟ୍ ଛୁଆମାନେ ଥିଲେ ନା, ତାଙ୍କର୍ ହିସାବେ କାମ୍ ନାଇଁ କଲେ ନାଇଁ ହୁଏ। ଏ ମଖା ଘଷା ଟିକେ କରିଦଉଛେଁ ତାକେ। ଆଉ ଆଗକେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନାଇଁ କରବାର୍ ତେବେ ସବସ୍କ୍ରାଇବ୍ କରିଦେବେ। ଆଉ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରବାର୍ ଲାଗି ନାଇଁ ଭୁଲବେ, ଯେନ୍ଥିକି ଲାଗି ଆପଣମାନଙ୍କର ନିକେ ମୁଇଁ ଯେନ୍ ବି ଭିଡ଼ିଓ ଛାଡ଼ମି ନୋଟିଫିକେସନ୍ ଯିବା। ଆଉ ଦେଖୁନ୍, ପ୍ଲିଜ୍ ଭିଡ଼ିଓକେ ସ୍କିପ୍ ନାଇଁ କରବେ, ଲାଷ୍ଟ ଯାଏ ଦେଖବେ। ଏନୁ ଆମର୍ ବାବୁକେ ଦେଖୁନ୍, ମଖା ଘଷା କରିକିରି ଏଇଟା କୁରି ଦଉଛେଁ। ଆଉ ପ୍ରିୟାଂଶୀକେ ବି ମଖା ଘଷା କରିକିରି ତାକେ କୁରି କୁରା ଦେଲିନ, ଏଇଟା ବାବୁକେ ରେଡ଼ି କରୁଛେଁ। ଏଇଟା ଦେଖୁନ୍, ମଖା ଘଷା କରିକିରି ଏଇଟା ଆମେ ଖାଉଛୁଁ ସନ୍ଧ୍ୟା ଟାଇମ୍ରେ ଏଇଟା। ଆଉ ଏଇଟା ଆମେ ଖାଉଛୁଁ ନିମକି ଆଉ ସରସତିଆ। ଆଉ ଆପଣମାନେ କିଏ କିଏ ଖାଇଛନ୍ ସରସତିଆ, ପ୍ଲିଜ୍ କମେଣ୍ଟରେ କହେବେ। ଆଉ ଇନୁ ତ ଫେମସ୍ ଏ ସମ୍ବଲପୁରେ, ଆଉ ବହୁତ ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ଏଇଟା ବାବୁକେ ବି ଖୁଏଇ ଦଉଛେଁ, ଆଉ ପ୍ରିୟାଂଶୀ ବି ଇନୁ ଖାଉଛେ। ସମସ୍ତେ ଏନ୍ତା ଖାଇ ପିଇ ଦେଲୁ ଟିକେ। ଆଉ ତାର୍ ପରେ ଏଇଟା ଦେଖୁନ୍, ପୁରା ଅନ୍ଧାର ହେଇଗଲା। ଏଇଟା ଟାଇମ୍ ହେଇଥିଲା ସନ୍ଧ୍ୟା 6, ଆଉ ଦେଖୁନ୍ ପୁରା ଅନ୍ଧାର ହେଇଗଲା, ଅନ୍ଧାର କରିଦେଲାନ ମେଘ, ଆଉ ବର୍ଷା ବି ଏଇଟା ପକେଇଦେଲାନ। ଆଉ ଦେଖୁନ୍ ଏନ୍ତା ମାଟି ଟିକେ ଟିକେ ଭିଜିଛେ ଝିପିର୍ ଝିପିର୍। ଆଉ ତାର୍ ପରେ ଇନୁ ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କରିଦେଲିନ, ଆଉ ଭାତ ଦାଲି ହେଇଯାଇଥିଲାନ। ଆଉ ଇନୁ ବସିଛେ ଏଇଟା ପୋଟଲ୍ ଭଜା। ଆଉ ପୋଟଲ୍ ଭଜାରେ ଜଷ୍ଟ କିଛି ନି ଦେଇ, ଇନୁ ସୁରଷୋ ଟିକେ ଆଉ ଇନୁ ମିର୍ଚା ଟିକେ ଦେଇକିନା ଏଇଟା ଭଜା କରିଦଉଛେଁ। ବସ୍, କିଛି ନି ଦେବାର୍ ଏଥିରେ। ଆଉ ଇନୁ ହଲ୍ଦି ଟିକେ ଦେଇଦେଲି ଆଉ ନୁନ୍ ଟିକେ ଦେଇଦେଲି। ଆଉ ହଜବେଣ୍ଡ ତ ନାଇନ, ଜାନିଛନ୍ ଆପଣମାନେ। ଆଉ ବେଶୀ ରନ୍ଧା ବଢ଼ା ବି ନାଇନ ଆଜି। ଆଉ ପ୍ଲିଜ୍ ଭିଡ଼ିଓକେ ସ୍କିପ୍ ନାଇଁ କରବେ, ଲାଷ୍ଟ ଯାକ ଦେଖିବେ। ଆଉ ଭିଡ଼ିଓ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ।